ୱେଲକମ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଉ ଇଟା ହଉଛେ ବର୍ଗର, ଆର୍ ଇଟା ମିଲୁଛେ ବରଗଡ଼େ। ଦେଖୁନ୍, କମ୍ବିନେସନ୍ ଦେଖୁନ୍, ଇଟାର ନାଁ ହଉଛେ ବର୍ଗର, ଆଉ ଇଟା ମିଲୁଛେ ବରଗଡ଼େ। ଆଚ୍ଛା, ଦୁକାନଟା କେନ ଅଛେ ଭାବୁଥିବେ? ଇ ଦୁକାନଟା ହଉଛେ ନୂଆ ନୂଆ ଖୁଲିଛେ ଗୁଟେ ଭାଇଟେ। ଆଉ ଇ ଦୁକାନଟା ହଉଛେ ଆମର୍ ଷ୍ଟାଇଲ୍ ବଜାର, କଲକତ୍ତା ବଜାର ସାମ୍ନା, ଯେନ୍ଟା କି ଆମର୍ ହସ୍ପିଟାଲ ବି ଅଛେ, ଯେନ୍ଟା କି ପୁରୋହିତ ନର୍ସିଂର ସାମ୍ନା ନୂଆ କରି ଖୁଲିଛେ ଭାଇ। ଆଉ ବହୁତ ବଢ଼ିଆ ଭଲ୍ ଲାଗୁଛେ। ଆଉ ଇନକେ ବରଗଡ଼ର ଯେନ୍ ମାନେ ଅଛନ୍, ଆସବେ, ନୂଆ ଖୁଲିଛେ। ଆଉ ପାଖେ ପାଖେ ବି ଯେନ୍ ଗାଁ ମାନେ ଅଛେ, ଇ ଜାଗାକେ ଆସୁନ୍। ଆଉ ଯଦି ବର୍ଗର ଖାଏସନ୍ ବେଲେ ବହୁତ ଭଲ୍ ଲାଗୁଛେ ବର୍ଗର। ବେଶୀ ନାଇଁ, ଇଟା ଦାମ୍ ପ୍ରାଇସ୍ ବି ବହୁତ ଭଲ୍ ଅଛେ, 20 ଟଙ୍କା ମାତ୍ର, ଓନ୍ଲି 20 ରୁପିସ୍। ଆସବେ ଆଉ ଦେଖୁନ୍। ଆଉ ଇ ବର୍ଗରଟା ମୋର୍ ଲାଗି ହିଁ ବନା ହଉଛେ ତିନିଟା। ଇଟା ମୁଇଁ ପାର୍ସଲ୍ ନେମି ଘରକେ, ଘରର୍ ଲୋକ୍ ଖାଏବେ। ଆଉ ମୁଇଁ ଆଗରୁ ବି ଖାଇଥିଲି ଦାଦାନୁ, ସରି, ଭାଇନୁ। ଟିକେ ସାନ୍ ଭାଇ ହନ୍ ତ, ବେଲେ ହେଥିର୍ ଭାଇ ବୋଲୁଛେଁ, ବେଶୀ ବଡ଼୍ ଭାଇ ନାଇଁ ସେ, ଛୋଟ୍ଟେ ହନ୍। ଆଉ ଭଲ୍ ଲାଗୁଥିଲା। ପ୍ୟାକିଂ ବି ଦେଖୁନ୍ କେତେ ବଢ଼ିଆରେ ହଉଛେ, କେତେ ସଫା ପ୍ୟାକିଂ, ବହୁତ ବଢ଼ିଆ ଲାଗୁଛେ ବି। ମୁଇଁ ତ ଇନକେ ଦୁଇ ତିନି ଥର ଆସଲିନ, ଆର୍ ଆପଣ ବି ଆସବେ ଯଦି ବର୍ଗର ଖାଏସନ୍ ବେଲେ। ଆଉ ଜାଗା ଦେଖୁନ୍, ଜୟ ମା ମଙ୍ଗଳା ବର୍ଗର। ଇଟାର ପଛଆଡ଼େ ଗୁଟେ କିରାନା ଦୁକାନଟେ ଅଛେ। ଇଟା ଦେଖୁନ୍ ନର୍ସିଂ ହୋମ୍, ପୁରୋହିତ ନର୍ସିଂ ହୋମ୍। ଏଇଟା ଅଛି ବଜାର କୋଲକାତା। ମୋର୍ ପାର୍ସଲ୍ ତ ରେଡ଼ି ହେଇଗଲାନ, ଆପଣମାନେ।